ଗୁଡ୍ ମର୍ଣ୍ଣିଂ, କେନ୍ତା ଅଛ ସମସ୍ତେ? ସମସ୍ତେ ଭଲ୍ ଥିବ। ଆଜି ଦିଲୀପ ସନ୍ଧା ଆଉ ତାଙ୍କର ୱାଇଫ୍ ସୀମା ସନ୍ଧାର ଆନିଭର୍ସରୀ ଏ। ହ୍ୟାପି ୱେଡିଂ ଆନିଭର୍ସରୀ ଦୁହେକୁ। ଭଗବାନ ଏତ୍କି ପ୍ରାର୍ଥନା, ଦୁହେ ଝୁରଝୁର ବୁଢ଼ା ବୁଢ଼ୀ ହେବା ତକ୍ ସଙ୍ଗେ ରୁହ। ଜୁହାର, କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜ୍ ବୁଧବାର 6 ତାରିଖ, ଆଉ ଆଜ୍ ମୁଇଁ ବନଉଛେଁ ପେଡ଼ା। ଇଟା ବି ଗୁଟେ ରିକ୍ୱେଷ୍ଟେଡ ଭିଡିଓ ଏ। ଆଉ ଇଟା ମତେ ବନାବାର୍ ଲାଗି କହିଥିଲେ ନିବେଦିତା ମହାନ୍ତ, ସେ କେନ୍ଦୁଝରର ଆନ୍। ବେଲେ ଚାଲୁ ତ ଦେଖମା ମୁଇଁ କେନ୍ତା କେନ୍ତା ବନଉଛେଁ ପେଡ଼ା। ପାପଡ଼। ଏ ଟିକେ ଦେଖ। ଆର୍ ସବୁ ଛୁଆମାନେ କିନି ଏନ୍ତା ପାଏନ୍ ଥି ବୁଥେଇକରି ଗାସନ୍ ଟବ୍ ଥିକେ। ଆଉ ବାବୁ ବି ଏନ୍ତା ଗାସି, ବହୁତ ବଢ଼ିଆ ଲାଗ୍ସି, ଏତ୍କି ମାନେ ଛୋଟ୍ ଛୋଟ୍ ଥିସନ୍ ବେଲେ ଛୁଆମାନେ। ଆର୍ ବାବୁ ବରା ପାପଡ଼ ବନେଇ ଦେଖଉଛେ, ଇ ବୁଟା ଥିକେ, ଯେନ୍ ମୁଡ଼େ ସାବୁନ୍ ବୁଟା ଥିକେ ପାଏନ୍ ଥି ଦେଲେ। ଛୁଆମାନକେ ଏନ୍ତା ଖୁଆଲା ବେଲେ କିନି ଖେଲନା, ଆଉ ଗାଧଲା ବେଲେ ବି ଖେଲନା, ସବୁବେଲେ ଖେଲନା ଦେଇକି କାଜେ ଲାଗ୍ସି। ଦେଖ, ସବୁ ବିଛି ବୁନି ହେଇଛେ ଆମର୍ ଘର୍ ସାରା। ଆଉ ଛୁଆମାନେ ହେନ୍ତା ଖେଲି ଖେଲିକିରି ହିଁ ସବୁ କାମ୍ କରସନ୍। ଖାଲି ମୁହଁ ମୁହଁ କେନେ, ହଁ। ହଇବୁ, ହଇବୁ, ହଇବୁ। ଆଉ ଏଖେନ୍ ମୁଇଁ ସବୁ ବାବୁକେ ଖୁଏଇ ପିଏଇ ସାରିକିରି ଆଇଲିନ ମୋର୍ ବୁତା କରବାର୍ ଲାଗି। ଆଉ ଏଟା ଗ୍ୟାସ୍ ଅନ୍ କରିକିରି କଢ଼େଇ ବସଉଛେଁ। ଆଜ୍ ମୁଇଁ ବନଉଛେଁ ପେଡ଼ା, ବେଲେ ମୋଟା କଢ଼େଇ ଗୁଟେ ନେବାର୍ କଥା, ମୋଟା ଜିନିଷ୍ ଗୁଟେ, କାଏଁଯେ ଖୁବ୍ ବେଲ୍ ତକ୍ ଇଟା ସିଝବା ବେଲେ ହେ ହିସାବର କଢ଼େଇ ଥି ମୁଇଁ ପ୍ରାୟ ବନାସି। ଆଉ ଏଟା ଗୁରସ୍ ଦହିକେ, ଦହି ତ ନି, ଗୁରସ୍କେ ବହରେଇ ପକଉଛେଁ। ଏଟା ବଟର୍ ମିଲ୍କ ଏ, ଆନିଛନ୍ ଗୁଟେ ବାହାରେ ଥୋ, ଟିକେ ନରମ୍ ହେବା, ଥଣ୍ଡା କମ୍ ହେବା କହୁଛେଁ। ଆଉ ଏଟା କଢ଼େଇକେ ଗରମ୍ ହେଇକେ ଯେ ନି ଦେବେ, ଏଟା ଖାଲି ଗୁରସ୍କେ ଏନ୍ତା କଢ଼େଇ ବସେଇକିରି ଜଷ୍ଟ ଗୁରସ୍କେ ମୁଇଁ ଦେଇ ଦଉଛେଁ। ଆଉ ଏଟା ଅଧା ଅଧା କେଜି ପ୍ୟାକେଟ୍ ଅଛେ, ଲିଟରେ ଗୁରସ୍ ଅଛେ କହ, କେଜେ ଗୁରସ୍। ଆଉ ଇ ଦୁଇ ପ୍ରକାର ଗୁରସ୍ ଆଏସି, ଦେଖ, ଗୁଟେ ବ୍ଲୁ ପ୍ୟାକେଟ୍ ଆଉ ଗୁଟେ ଲାଲ୍ ପ୍ୟାକେଟ୍। ବେଲେ ଇ ଲାଲ୍ ପ୍ୟାକେଟ୍ଟା ମୋଟା ଗୁରସ୍ ଥିସି, ମାନେ ତାର୍ ଯେନ୍ ମଲାଇ ଥିସି କିନି ହେଥି ଥିସି, ବାହାରସି। ଆଉ ଯେନ୍ ବ୍ଲୁ ଅଛେ ହେଥିକେ ପାଏନ୍ ଥିସି ବେଶୀ, ବେଲେ ନି ବାହାରେ। ବେଲେ ଏନ୍ତା ମଲାଇ ବାଲା ଗୁରସ୍ ନେବେ, ଯେନ୍ ମୋଟା ଗୁରସ୍ ଥିବା। କେଜେ ଗୁରସ୍। ମୁଇଁ କେଜେ ଗୁରସ୍ ନେଇଛେଁ ଇଟା। ଆଉ ଗୁରସ୍କେ ଦେଇଦେମା ସବୁ, ଆଉ ସେନୁ ଘାଣ୍ଟି ବସ୍ମା। ଆଉ ଇଟାକେ କିନି ଗ୍ୟାସ୍କେ ହାଇ କରିକିରି ଏନ୍ତା ଘାଣ୍ଟମା। ବଲକିନେ ପୁରା ବଲକିବା ତକ୍, ଗ୍ୟାସ୍କେ ହାଇ କରିକିରି ବଲକିନେ ବଲକିବା ତକ୍ ଘାଣ୍ଟୁଥିମା, ଭଲ୍ କରି ଗରମ ହେବା ତକ୍। ଆଉ ଇଟା ଭଲ୍ କରି ଗରମ ହେଲେ ହିଁ ବଲକିବା, ବେଲେ ଏନ୍ତା ଘାଣ୍ଟୁଥିମା। ଆଉ ନାହେଲେ କିନି ତଲ୍ ଆଡ଼େ ଲାଗି ବି ଯିବା, ବସିଯିବା, ବେଲେ ସବୁବେଲେ ଘାଣ୍ଟୁଥିମା। ଆଉ ଦେଖ, ଟିକେ ଟିକେ ଉଷୁମ ହେଇ ଆଇଲାନ ଗୁରସ୍ଟା, ବଲକିବା ଏଖେନ୍। ଆଉ ଏନ୍ତା ତରା ତରା ଯେନ୍ ଲଟକୁଥିସି କିନି, ହେଟାକେ ଛଡ଼େଇ ଦଉଥିବେ। ଆଉ ଏନ୍ତା ପାତିଆ ଲେଖେ, ପାତିଆ ପୁତି ଥି କରବେ, ଯେନ୍ତା ଆଁଟ ଜିନିଷଟେ, ଯେନ୍ତା ଛଡ଼େଇ ବନବା ଲେଖେଟା। ଆଉ ଟିକେ ଟିକେ ବଲକି ଆଇଲାନ ଏଦେ। ଥରେ ଭଲ୍ କରି ବଲକି ଯିବା ହେଲେ କିନି ସେନୁ ଗ୍ୟାସ୍କେ କମ୍ କର୍ମା, ନାହେଲେ ତ ଉଥି ଯିବା। ଆଉ ଏଦେ ଟିକେ ଟିକେ ବଲକି ଆଇଲାନ, ଭଲ୍ କରି ଟିକେ ବଲକି ଯାଉ। ଆଉ ଏନ୍ତା ଭଲ୍ କରି ବଲକି ଯିବା ବେଲେ ଟିକେ ଗ୍ୟାସ୍କେ ମିଡ଼ିୟମ୍ ହାଇ କରିଦେମା। ହାଇ ହିଁ ଥିବା, କିନ୍ତୁ ଟିକେ ମିଡ଼ିୟମ୍ କରିଦେମା, କମ୍ କରିଦେମା, ଯେନ୍ ଫୁଲ୍ ହାଇ ଅଛେନୁ। ହେଲେ ସେନୁ ବଲକୁଥିବା, ମାନେ ପୁରା ବଲକି କାଜେ ଦେମା। ଆଉ ଏନ୍ତା ମଝି ମଝି ଥି କିନି ଏନ୍ତା ଘାଣ୍ଟୁଥିବେ, ଖୁବ୍ ଘାଣ୍ଟି କାଜେ ଲାଗ୍ସି ଇଟା, ବେଲେ ଏନ୍ତା ଘାଣ୍ଟୁଥିବେ, ନାହେଲେ ବସିଯିବା ତରା ତରା ଭି, ଆଉ ଏନ୍ତା ତଲେ ଭି ଲାଗିଯିବା ବେଲେ କିନି ଏନ୍ତା ଘାଣ୍ଟୁଥିବେ। ଆଉ ତରା ତରାଟା ସବୁବେଲେ ଛଡ଼େଇ ଦଉଥିବେ। ଏନ୍ତା ବଲକି ବଲକି କିରି ଇଟା ଅଁଟବା ଧୀରେ ଧୀରେ କରିକିରି। ଇଟା ସବୁ ଅଁଟଉନ୍ ଅଁଟଉନ୍ କିନି ଅଧା ଘଣ୍ଟା 45 ମିନିଟ୍ ଲାଗିଯିସି ପୁରା। ଆଉ ଏନ୍ତା ଧୀରେ ଧୀରେ କମ୍ ହେଇ ଆଇଲାନ ଗୁରସ୍ଟା, ଏନ୍ତା ମଝି ମଝି ଥି ଛଣେଇ ଦଉଥିବେ। ମିଡ଼ିୟମ୍ ଥି ରଖିଛେଁ ଦେଖ ଗ୍ୟାସ୍ର ଫ୍ଲେମ୍କେ। ଆଉ ଇଟା ଏନ୍ତା ଏନ୍ତା ଘାଣ୍ଟି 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 କିରି ଏନ୍ତା ପୁରା ଘାଣ୍ଟି ଘାଣ୍ଟି କିରି ପୁରା କମ୍ ହେବା ଧୀରେ ଧୀରେ। ଆଉ ଟିକେ ବହଲେଇ ଆଇଲାନ ଗୁରସ୍ଟା ଏଖେନ୍। ଆଉ ଧୀରେ ଧୀରେ ତାର୍ କଲର୍ ବି ଚେଞ୍ଜ ହଉଛେ, ଟିକେ ଟିକେ ମୋଟା ହେଇ ଆଇଲାନ, ବହଲ୍ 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 ଦିଶୁଛେ। ଆଉ ଧୀରେ ଧୀରେ ଗୁରସ୍ଟା ଏନ୍ତା ମୋଟା, ଶୁଖି ଆଇବା ବେଲେ କିନି, ଅଁଟି ଆଇବା ବେଲେ ବହଲ୍ ହେଇଯିବା। ଖୁଆ ତ ହିଁ ବନଉଛୁଁ ବେଲେ ଇଟା ଏନ୍ତା ଘାଣ୍ଟମା, ଘାଣ୍ଟମା, ଆଉ ତରା ତରାକେ ଛଣଉଥିମା, ହେଲେ ଜଲ୍ଦି ମାନେ ମୋଟା ହେବା ଗୁରସ୍ଟା ଆଉ ବାହାରବା, ନାହେଲେ ତ ଇ ଲାଗି ଲାଗିକିରି ସରିଯିବା ତରା ତରା। ବେଲେ ଏନ୍ତା ଘାଣ୍ଟୁ ହିଁ ଥିବେ ସବୁବେଲେ। ଆଉ ଇ ଏନ୍ତା କମ୍ ହେଇ ଆଇବା ବେଲେ ପୁରା ବିଲକୁଲ ନି ଛାଡ଼ବେ। ଟିକେ ବେଶୀ ଥିବା ବେଲେ ଭେଲ୍ ଟିକେ ଟିକେ ମିନିଟେ ଟିକେ ଭେଲ୍ ଏନ୍ତା ଦୁଇଥର ତିନିଥର ଘାଣ୍ଟିଲେ ଚଲବା, କିନ୍ତୁ ଏନ୍ତା କମ୍ ହେଇ ଆଇବା ବେଲେ ବିଲକୁଲ ନି। ଆଉ ଦେଖ, କେତେ ମୋଟା ହେଇଗଲାନ ଗୁରସ୍ଟା। ଆଉ ତାର ରଙ୍ଗ ବି ବଢ଼ିଆ ଚେଞ୍ଜ ହେଇଯାଇଛେ, କଲର୍ଟା ବି। ଏନ୍ତା ତରା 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 ତରାକେ ଆଉ ମାନେ ଇ ଏତ୍କି ପୁରା ବହଲ୍ ହେଇ ଆଇବା ହେଲେ ବିଲକୁଲ ନି ଛାଡ଼ବେ, ଘାଣ୍ଟୁଥିବେ ସବୁବେଲେ। ଆଉ ମୁଇଁ ଏଖେନ୍ ଇଟା ନେଇଛେଁ ଚିନି, ଯେତ୍କି ମିଠା ଆପଣମାନେ ଖାଏବେ, ହେ ହିସାବରେ ଲଗାବେ। ଚିନି ଗୁରସ୍ଟା ବି ଟିକେ ମିଠା ଥିସି, ଆଉ ଇଲାଇଚି ଗୁଣା ଥିବା କିନି, ବେଲେ ଇଲାଇଚି ଗୁଣା ବି ଲଗାବେ। ଇଲାଇଚି ମୁଇଁ ନିନ, ନି ଲଗାବାର୍। ଆଉ ଏଥିକେ ଏଖେନ୍ ଦେଇଦେଲିନ, ଆଉ ଏଟା ବହଲ୍ ହେଇଗଲାନ। ଚିନି ମିଶେଇକିରି ବି, ଚିନି ଦେଲା ପରେ ତ ବିଲକୁଲ ମାନେ ଆଘୁନୁ ହିଁ ଘାଣ୍ଟୁଥିମା ବହଲ୍ ହେଇଗଲାନ ବେଲେ। ଆଉ ଏନ୍ତା ଘାଣ୍ଟି ଘାଣ୍ଟି ଦେଲେ ଚିନିଟା ବି ମିଶିଯିବା। ଆଉ ଭଲ୍ କରି ଘାଣ୍ଟି ଦେମା, ପୁରା ଶୁଖି ହେଲାନ ଏଖେନ୍ ଦେଖ, ଆଉ ପୁରା ଘାଣ୍ଟୁ ହିଁ ଥିମା ଏଖେନ୍। ଗ୍ୟାସ୍କେ ଟିକେ କମ୍ କରିକିରି, କାଏଁ ଇଟା କମି ହେଲାନ କିନି ବେଲେ ଆଟେ ଗ୍ୟାସ୍ ଥିଲେ ଛିଟକିସି ବି ବେଲେ ଟିକେ ବନ୍ଦ କରିଦେଲି। ସିମ୍ ନୁ ଟିକେ ଉପର କରିକିରି ଘାଣ୍ଟୁଥିଲି। ଆଉ ଏନ୍ତା ଗ୍ୟାସ୍କେ ବନ୍ଦ କରି ସାରିଲା ପରେ ବି ଟିକେ ବେଲେ ଘାଣ୍ଟୁଥିମା। ଇ ଗରମ ଅଛେ କିନି ଏଖେନ୍ କଢ଼େଇଟା ବେଲେ ହେ ଗରମ ଥିକେ ବି ଶୁଖିଯିବା ବେଲେ ଟିକେ ବେଲେ ଏନ୍ତା ଘାଣ୍ଟି ଦେମା। ଆଉ ସେନୁ ଉଲଚିମା, ମାନେ ବହରେଇ ପକାମା। ମୁଇଁ ତଲକେ ଇଟା ବହରାଲିନ। ଆଉ ଏନ୍ତା ଟିକେ ବାଗିର୍ ଇଏ କରିଦଉଛେଁ। ଦେଖ, ଟିକେ ଥଲଥଲିଆ ପୁରା ଏଖେନ୍ ଶୁଖିଗଲାନ। ଆଉ ଏଖେନ୍ ଗୁଟେ ଥାଲି ଥିକେ ଅଲଗେଇ ଦେବି, ଟିକେ ଥଣ୍ଡା ହେବା। ଦେଖ କେନ୍ତା ହେଇଛେ ପୁରା। ଆଉ ଦେଖ, କେଜେ ଗୁରସ୍ ଥି କେତେ ବାହାରିଛେ ବେଲେ କେତେ ବଢ଼ିଆ ଆଏ କିନି। କେତେ ପେଡ଼ା ବନିଯିବା ଏଥି। ଆଉ ଆମର୍ ଇଆଡ଼େ ତ ଗୁଟେ ପେଡ଼ାକେ 10 ଟଙ୍କା, 15 ଟଙ୍କା। ଆଉ ଏଇଟା ଟିକେ ବେଲେ ଥଣ୍ଡା ହେଇଯାଉ। ଆଉ ଥଣ୍ଡା ହେଇଗଲାନ, ଆଉ ଏଖେନି ଟିକେ ଆମେ ପେଡ଼ା ବନାମା। ଆଉ ଦେଖ, ମୁଇଁ ହାତେ ତେଲ୍ ତୁଲା ନିହା ଲଗାଏ ବେଲେ ଭଲ୍ ନି ହେବାର୍ ଏଇଟା। ଆଉ ଏଇଟା ଘି ଟିକେ ହାତେ ଲଗେଇ ପକଉଛେଁ। ହାତେ ଟିକେ ଘି ଲଗାଲେ କିନି ବଢ଼ିଆ ଚିକନ୍ ହେଇକିରି ହେବା। ଆଉ ଯେନ୍ ସାଇଜ୍‌ର ଆପଣ ବନାବେ, ଛୋଟ୍ ଛୋଟ୍ ଥିସି ପେଡ଼ାଟା, ହେ ହିସାବରେ ବନେଇ ପକାମା। ଆଉ ଗୁଟେ ମୁଇଁ ବଡ଼କା ଥାଲିଟେ ଆନୁଛେଁ, ଏଥି ତ ନି ହେ। ଆଉ ଏନ୍ତା ସବୁ ବନେଇ ବନେଇକିରି ରଖିଦେମା। ଆଉ ଏଇଟା କିନି ଟିକେ ବେଲ୍ ରଖିଦେମା 2 ଘଣ୍ଟା ଲେଖେ, ଯେନ୍ତା ଧୁକା ବାଜବା, ହେଲେ ଆଁଠ୍ ହେଇଯିବା ଟିକେ, ଯେନ୍ ଲଦବଦ ଅଛି ଯେ, ଆଉ ଖସ୍ ଖସ୍ ମାନେ ଖୁରୁମ୍ ଖୁରୁମ୍ ଲେଖେ, ମାନେ ଯେନ୍ତା ହେସି ହେନ୍ତା ହେଇଯିବା। ଆଉ ଏନ୍ତା ମୁଇଁ ସବୁ ବନେଇ ପକାଲିନ। ଆଉ ଦେଖ କେତେ ପେଡ଼ା ହେଇଛେ। ଆଉ ରେଡି ହେଇଗଲା ଆମର୍ ସବୁ ପେଡ଼ା। ଆଉ ଏଇଟାକେ କିନି ହେନ୍ତା ଟିକେ ଧୁକା ପବନ ବାଜବାର୍ ଲେଖେ 2 ଘଣ୍ଟା ଲେଖେ ଛାଡ଼ିଦେମା। ଆଉ ତାରପରେ ଖାଇବାର୍ ଲାଗି ରେଡି ହେଇଗଲାନ। ଆଉ ମୁଇଁ ଆଏଜ୍ ଆଉ ନି ଦିସେନ, ମୁଇଁ ମାନେ ଏଇଟା ମୋର୍, ମାନେ ଏନ୍ତା ହି ବନାବେ ଆଉ ଟ୍ରାଏ କରବେ। ଆଉ ଫିର୍ ଭେଟ୍ ହେମା ନୂଆ ଭିଡିଓ ଥିକେ। ଆଜିର୍ଟା ଏତ୍କି ଏ। ଆଉ ଦେଖ ବଢ଼ିଆ ହେଇଛେ, ଏଇଟା ଶୁଖିଯିବା ବେଲେ ପୁରା ବଢ଼ିଆ ହେବା।